ହ୍ୟାଲୋ ଦୋସ୍ତ, ସ୍ୱାଗତ କରୁଛେଁ ମୁଇଁ ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଅରୁଣ ଭିଲେଜ ଲାଇଫ୍ କେ। ଆଉ ଆଜି ଦେଖିପାରୁଥିବେ, ମୋର ସେଡ୍ କାମର ଛତ୍ କାମଟା ଷ୍ଟାର୍ଟ ହେଇଯାଇଛେ ଏଇଟା। ଲାଷ୍ଟ ଭିଡିଓରେ ଆପଣମାନେ ଦେଖିଥିବେ, ଯେନ୍ଟା କି ସେଡ୍ କାମର ୱେଲ୍ଡିଂ, ମାନେ ୱେଲ୍ଡିଂ ହଉଥିଲା, ଯେନ୍ଟା କି ୱେଲ୍ଡିଂ କାମ ସରିଗଲା ପରେ ଏବେ ଛତ୍ କାମ ଷ୍ଟାର୍ଟ ହେଇଯାଇଛେ ଏଇଟା। ଏଇଟା ଦେଖିପାରୁଥିବେ ଘାସ ଏଇଟା, ତ ଯେନ୍ ଚାଲ୍, ତିରପାଲ ଦିଗର ଉପରେ ଘାସ ଦିଆ ହଉଛେ, ସେ ଯେନ୍ଟା ଆମର ଭାଷାନେ ଖର୍ ବି ବୋଲସୁଁ। ତ ଫାର୍ଷ୍ଟ ହେଲା ବାଉଁଶ ଚାଲ୍ ଦିଆ ହେଇଛେ। ଯେନ୍ ପୁରୁଣା ଭିଡିଓରେ ଦେଖେଇ ବି ଥିବେ, ଯେନ୍ ସେଡ୍ ଉପରେ ଛତ୍ ଲାଗି ବାଉଁଶ ଚାଲ୍ ଦିଆ ହେବା ବୋଲିକରି ମୁଇଁ ଦେଖେଇଥିଲି। ତ ସେ ଫାର୍ଷ୍ଟ ସେ ଚାଲ୍କା ଦିଆ ହେଲା, ତାପରେ ଏଇ ଘାସ ଦିଆ ହେଇଛେ, ଖର୍ ଯେନ୍ଟା ଦିଆ ହେଲା, ତାପରେ ତିରପାଲ ଦିଆ ହେଲା, ତିରପାଲ ପରେ ଆର୍ ଥରେ ଘାସ ଦିଆ ହଉଛେ। ତ ବଏଲେ ଯେନ୍ଟା କି ଆମର ଯେନ୍ ତିରପାଲକେ ଯେନ୍ ବାଉଁଶ ଯେନ୍ଟା ଫାର୍ଷ୍ଟ ଦିଆ ହେଇଛେ, ସେ ବାଉଁଶଟା କିଛି ନାଇଁ ହୋଲ୍ ହୁଲା ନାଇଁ କରିଦେନା, କିଛି ଆଘାତ ନାଇଁ ପହଞ୍ଚେଇ ପାରେ ତିରପାଲକେ। ତ ତିରପାଲକେ ଗୁଟେ ପ୍ରକାର ସପୋର୍ଟ ରଖବା ଘାସ। ଆଉ ଘାସର ଫାଇଦା ଏଇଟା ହେଲା ଯେ ତିରପାଲକେ ସଦାବେଳେ ସେ ବହୁତ ସପୋର୍ଟ, ଯେନ୍ଟା କି ଆମେ ସନଲାଇଟ୍ ଯେନ୍ ଆଜିକାଲି ଯେନ୍ ଖରା ହଉଛେ, ବର୍ଷାରେ ବେହତର ଲାଷ୍ଟିଂ କରବା, ଭଲ୍ ଲାଷ୍ଟିଂ କରବା, ସେଥିର୍ ଲାଗି ବି ଏଇଟା ଗୁଟେ ପ୍ରକାର କାମ କରବା। ତ ହେଥିର୍ ଲାଗି ଖର୍ ଦିଆ ହଉଛେ। ଖର୍ ଦେବ ବୋଲେ ତିରପାଲକେ ବହୁତ ସପୋର୍ଟ କରସି। ତ ଖର୍ ଯଦି ମୋଟା କରି ଦେଇ ପାରବ, ଖର୍ ଯଦି ହେଲା କି ଆପଣମାନେ ଯଦି ପିଆଳ ବି ଅଛେ ବୋଲେ ପିଆଳ ବି ଦେଇ ପାରବେ। ଆମର ଆଡ଼େ ଏଇ ଘାସଟା, ଏଇ ଖର୍ଟା ବେଶୀ, ହେଥିର୍ ଲାଗି ଆମେ ଏଇଟା ପ୍ରେଫର କଲୁ। ତ ଯଦି ଆପଣଙ୍କର ଆଡ଼େ ଯଦି ଘାସ ନା ବୋଲେ, ପିଆଳ ବି ଦେଇ ପାରବେ। ଯଦି ପିଆଳ ନାଇଁ ନା ବୋଲେ ବି ସେ ଖଜୁରର ତାର ପତର ବି ଦେଇ ପାରବେ। ଏନ୍ତା ଯାହା ବି ଯେନ୍ ଯେନ୍ ବଡ଼ ପତର ମାନେ, ଏବେ ଧରିନିଅ ସାବୁନ ପତର ଗୁଟେ ବି ହେଲା, ସାବୁନ ପତର ବି ଦେଇ ପାରବେ। ଯେନ୍ତା କରିକି ତିରପାଲକେ ସନଲାଇଟ୍ ନାଇଁ ପଡୁଥିବାର ଅଛି। ଆଜିକାଲି ଯେନ୍ ଖରା, ବହୁତ ଖରା ହଉଛେ, ଖରାରେ ଯଦି ହେଲା ବୋଲେ ତିରପାଲଟା ଅଧିକ ଦିନ ନାଇଁ ଲାଷ୍ଟିଂ କରେ। ମେନ୍ କଥା ହେଲା ସେଟା ଲାଷ୍ଟିଂ କରବା ଲାଗି। ଆଉ ଯେତ୍କି ମୋଟା କରି ତମେ ଉପରେ ଦେଇପାରବ, ପିଆଳ ପଲି ହଉ କି ଏନ୍ତା ଖର୍ ବି ହେଇ, ଯେତ୍କି ମୋଟା କରି ଦେଇପାରବ ବୋଲେ ହେତ୍କି ଭଲ୍ ଲାଷ୍ଟିଂ କରବା ପିଆଳଟା। ଆଉ ଏଇଟା ଦେଖିପାରୁଥିବ ଯେନ୍ଟା କି ଆମର ପୁରୁଣାଟା, ଏ ମଝିରେ ସ୍କାର ବି ରଖା ହଉଥିଲା, ଆଉ ଇନେ ଯେନ୍ ବାଛରି ମାନେ ଯେନ୍ ଛୋଟ ଛୋଟଟା ମାନେ ବି ଯେଟା ରହୁଥିଲେ, ବାହାରେ ରହୁଥିଲେ, ଆଉ ବାକିଟା ମାନେ ବଡ଼ ବଡ଼ଟା ମାନେ ଅଧା ରହୁଥିଲେ। ତ ଆମର ଯେନ୍ ଭିତରେ ଯେନ୍ଟା ସେଡ୍ ଥିଲା, ସେନେ ବଡ଼ ବଡ଼ଟା ଛଅଟା ଖଣ୍ଡେ ରହିପାରୁଥିଲେ। ଆଉ ବାକି ଯେନ୍ଟା ଥିଲେ ଇନେ, ତ ମୋଟ୍ ନେ ଯେନ୍ ଟାଇମ୍ରେ କି ଟୋଟାଲ୍ ମିଶିକରି 12ଟା, 13ଟା ହଉଥିଲେ, ଏବେ ଟୋଟାଲ୍ ମିଶିକରି ଛୋଟ ବଡ଼ ମିଶିକରି 18-19ଟା ଖଣ୍ଡେ ହଉଛନ୍, ସଦାବେଳେ ରହୁଛନ୍। ଏବେ ଧରିନେ ଯେନ୍ଟା ମେଲ୍ କାଫ୍ ଯଦି ହେଲା ବୋଲେ ସେଟା ବିକ୍ରି ଯଦି ହେଇଗଲା ବୋଲେ ବି ଆର୍ ଅଲଗାଟା ମାନେ ଆସୁଛନ୍, ଆଉ ଛୋଟ ଛୋଟଟା ମାନେ ଆସୁଛନ୍। ତ ହେନ୍ତା ଟୋଟାଲ୍ ଏବେ ମୋଟ୍ ନେ ଆଜି ଡେଟ୍ ନେ ସଦାବେଳେ 18ଟା 19ଟା ହଉଥିଲେ, ଯେନ୍ ଟାଇମ୍ରେ ମାନେ ଟୋଟାଲ୍ 12ଟା, 13ଟା, 15ଟା ଏନ୍ତା ରହୁଥିଲେ, ସେ ଟାଇମ୍ରେ ଇନେ ବହୁତ ହେଇଯାଉଥିଲା, ବଟ୍ ଏବେ ନାଇଁ ହଉଥିଲା। ଆଉ ଏଇଟା ଦେଖିପାରୁଥିବ ଇନସାଇଡ୍ରେ ଯେନ୍ଟା କି ଭିତର ଆଡ଼େ ଏନ୍ତା ଅଛି। ଆଉ ଦେଖିପାରୁଥିବ ଏଇ ବାଉଁଶ ଚାଲ୍ ଦିଆହେଲା, ବାଉଁଶ ଚାଲ୍ ପରେ ସେ ଖର୍ ଘାସ ଦିଆହେଇଛେ, ଖର୍ ଘାସ ପରେ ତାପରେ ତିରପାଲ ଦିଆହେଲା। ତ ଘାସ ଟିକେ ପତଲା ଲାଗୁଛେ, ଯେନ୍ଟା କି ଆମର ଯେନ୍ ଖର୍ ଦିଆହେଇଛେ ଟିକେ ପତଲା ଲାଗୁଛେ, ଆଉ ଟିକେ ହେବାର କଥା। ଦେଖ, ଯଦି ଭିତର ଆଡ଼େ ଖର୍ ଟିକେ କମ୍ ଅଣା ହେଇଥିଲା, ହେଥିର୍ ଲାଗି ପତଲା ପତଲା ଦିଆହେଇଛେ। ଏବେ ଦେଖ, ଯଦି ଭିତର ଆଡ଼େ ଯଦି ଏବେ ନାଇଁ ଦେଇ ପାରମା ବୋଲେ ପରେ ବି ନାଇଁ ଦେଇ ପାରୁନା, ଆଉ ଉପର ଆଡ଼େ ଯଦି ଏବେ ନାଇଁ ଦେଇଥିଲେ ବି ନିକେ ପରେ ବି ଆଣିକରି ଦେଇ ହେବା। ଯେନ୍ଟା କି ରସି ବନ୍ଧା ହେବା, ରସିକେ ଖୋଲିଦେଲେ ଏଇଟା ହେବା। ତ ଏଇଟା ଦେଖିପାରୁଥିବ, ଉପର ଆଡ଼େ ବି ଟିକେ ସର୍ଟ ହେଲା, ତ ହେଥିର୍ଲାଗି ଏଇଟା ଯେନ୍ ଶୁଖଲାଟା, ଏଇଟା ଯେନ୍ ପୁରୁଣା ସେଡ୍ରଟା, ଯେନ୍ ପୁରୁଣା ଯୋଉଟା ଦିଆ ହେଇଛେ। ଆଉ ଖର୍ ଦି ସାରଲା ପରେ ଏନ୍ତା ବାଉଁଶକେ ଦି କରି ରସି ବାନ୍ଧବାର୍ ପଡ଼ବା, ଯେନ୍ଟା କି ପବନ ଫବନ ହେଲେ ଆର୍ ଉଡ଼େଇ ନାଇଁ ନେବା ନା ସବୁ। ତ ହେଥିର୍ଲାଗି ଏନ୍ତା ବାଉଁଶ ସବୁଆଡ଼େ ଦେଇକରି ରସି ବାନ୍ଧବାର୍ ପଡ଼ବା। ତ ଉପର ଆଡ଼େ ପତଲା ଟିକେ, ଉପର ଆଡ଼େ ବି ପତଲା ହେଲା, ଭିତର ଆଡ଼େ ବି ପତଲା ହେଲା, ବଟ୍ ଭିତର ଆଡ଼େ ପତଲା ହେଲେ ଆଉ ପରେ ନାଇଁ ଦେଇ ହୁଏ ନା। ଆଉ ଉପର ଆଡ଼େ ଯଦି ପତଲା ହେଲା ବୋଇଲେ ବି ବାଦ ମେ ପରେ ଦେଇ ପାରମା। ତ ଇଟା ଦେଖିପାରୁଥିବ, ଆଜି ସବୁ ଆସଲେ ଆମର ସୈନ୍ୟ ସାମନ୍ତ ମାନେ, ଇଟା ଭିତରକେ ଆଜି ଏଣ୍ଟ୍ରି କରବେ। ଆଉ ଭିତରକେ ନାଇଁ ପଶବାର୍, ଦେଖିପାରୁଥିବ ଏଟା ଭିତରକେ ନାଇଁ ପଶବାର୍। ସେମାନକେ ଆଜି ଫାର୍ଷ୍ଟ ଟାଇମ୍ ଇଟା ଭିତରକେ ଏଣ୍ଟ୍ରି କରୁଛନ୍। ଆଉ ହେଥିର୍ଲାଗି ସବୁ ଆସିକରି ବାହାରେ ଠିଆ ହେଇ ଦେଇଛନ୍। ଇଟା ଭିତରେ କିଏ ବି ନାଇଁ ପଶବାର୍। ସେମାନଙ୍କର ଅଡା ଲାଗୁଛେ, ଇଟା କାହିଁ ଯାଉଛୁ ଭଳିଆ ଲାଗୁଛେ ସେମାନକେ। ଅଧା ସେ ପିଆଲ ଗଦା ଆଡ଼େ ଭାଗି ଯାଇଛନ୍, ଅଧା ଅଧା ଗୋଟେ ଗୋଟେ କରି ପଶୁଛନ୍। ଦେଖ, ନାଇଁ ପଶବାର୍, ତାଙ୍କର ମନ ଇଚ୍ଛାରେ ନାଇଁ ପଶବାର୍, ସେମାନକେ ବାଧ୍ୟ କରି ପଶେଇବାକେ ପଡୁଛେ। ଆଉ ୱେଲକମ୍, ୱେଲକମ୍, ସମସ୍ତଙ୍କୁ ୱେଲକମ୍। ତ ଆଜି ସେମାନକେ ଭଲ୍ ଲାଗ୍ବା, ମାନେ କମ୍ଫର୍ଟ ଫିଲ୍ କରବେ, ଟିକେ ଭେଣ୍ଟିଲେସନ୍ ଅଛେ, ମାନେ ପବନ ଫବନ ଆସବା, ସେମାନକେ ଶୋଇବା ଲାଗି। ତ ମାନେ ପ୍ଲାଷ୍ଟର ଜାଗାନେ ରହିକରି, ସେମାନେ କଂକ୍ରିଟ ଜାଗାନେ ରହିକରି ସଦାବେଲେ ଇରିଟେଟ୍ ଲାଗୁଥିଲା। ଆଉ ଏନ୍ତା ଜାଗାନେ ସେମାନେ ରହେବା ଲାଗି ଭଲ୍ ପସନ୍ଦ କରସନ୍, ଯେନ୍ଟା କି ମାଟି ଥିବା, ମାଟି ବାଲି ଯଦି ଅଛେ ବୋଇଲେ ସେମାନେ ଶୋଇବା ଲାଗି ବଢ଼ିଆ ମାନେ କମ୍ଫର୍ଟ ଫିଲ୍ କରସନ୍। ଏ, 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 ଇଆଡ଼େ ଆ। ଚାଲ, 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 ଚାଲ। ହଁ। ର, ର, ର। ଏଇ, ଏଇ। ହଁ, ତ ମୁଇଁ କାଣା କହୁଥିଲି, ଏବେ ଧରିନିଅ ଇମନଙ୍କର ୱେଟ୍ କେ ଦେଖବାକେ ଗଲେ, ଇମନଙ୍କର ୱେଟ୍ ଦେଖବାକେ ଗଲେ, ଇମନେ 3 କୁଇଣ୍ଟାଲ ଖଣ୍ଡେ ରହେସନ୍, 3 କୁଇଣ୍ଟାଲ, 3.5 କୁଇଣ୍ଟାଲ ରହୁଛନ୍। ଇ ସାଇଜର ଇ ଗାଈ ମାନେ, ଇ ସାଇଜର ଗାଈ ମାନେ 3 କୁଇଣ୍ଟାଲ, 3.5 କୁଇଣ୍ଟାଲ ରହେସନ୍। ଯେନ୍ଟା କି ଆମେ HF କେ ଦେଖମା, ଯେନ୍ ମାନେ କି ଇଟା 22 ଲିଟର, 25 ଲିଟର ଯେନ୍ ମାନଙ୍କର କେପାସିଟି ରହିସି, ସେ ଗାଈ ମାନେ, HF ମାନେ ଖାସ୍ କରି ତାଙ୍କର ବଡି ୱେଟ୍ ରହିସି ଗୁଟେ ଗୁଟେ ଗାଈର 4 କୁଇଣ୍ଟାଲ, 5 କୁଇଣ୍ଟାଲ ଏନ୍ତା ରହିସି ସେମାନଙ୍କର ବଡି ୱେଟ୍। ତ ସେମାନଙ୍କର ଲାଗି ନିକେ, ସେମାନଙ୍କର ଲାଗି ସଦାବେଳେ କଂକ୍ରିଟ ଜାଗାଟା ସୁଇଟେବଲ୍ ନାଇସେ। ତ ସେମାନଙ୍କର ଲାଗି ମ୍ୟାଟ୍ ଦରକାର। ତ ସେନ୍ତା ଇମାନଙ୍କର ଲାଗି ବି ମ୍ୟାଟ୍ ଦରକାର। ଆଉ ସଦାବେଲେ ମାନେ କଂକ୍ରିଟ ଜାଗାରେ ରହିବାଟା ଠିକ୍ ନାଇଁ ସେ। ମୋର୍ ଗାଈ ଗୁଟେ ତମକେ ମଝିରେ, ମୁଇଁ ମଝିରେ ତମକେ ଭିଡ଼ିଓ ବନ୍ଦ କରିଦେଇଥିଲି ଯେନ୍ଟା ଭିଡ଼ିଓ ବନେଇବାଟା। ତ ସେ ଟାଇମ୍ରେ ଗୁଟେ ମୋର୍ ଗାଈ ଏନ୍ତା ହେଇଥିଲା, ଯେନ୍ଟା କି ସେ ଶୋଇଲା ବେଲେ, ଆଣ୍ଠୁ ଗାଦି ଶୋଇଲା ବେଲେ ତାର ସେ ରହିବା ଜାଗାଟା ଟିକେ ରଫ୍ ହେଇଯାଇଥିଲା, କଂକ୍ରିଟଟା ଟିକେ ରଫ୍ ହେଇଯାଇଥିଲା ଯେ ସେ ଜାଗାରେ ସେ ଆଣ୍ଠୁ ବାଜି ବାଜି ତାକେ ଟିକେ ଘା ଭଳିଆ ହେଇଥିଲା ଯେ 10-12 ଦିନ ସେ ରାତି ଶୁଇ ନାଇଁ, ରାତି ପୁରା ରାତି ସାରା ଠିଆ ହେଇ ଦଉଥିଲା। ତ ସେ ଠିଆ ହେବା ଲାଗି ସେ କେତେ ଦିନ ଶୁଖିଗଲା ପୁରା, ବୁଝିପାରିଲେ କି ନାଇଁ? ତ ଏନ୍ତା ବି ପ୍ରୋବ୍ଲେମ୍ ହେସି, ହେଥିଲାଗି ମ୍ୟାଟ୍ ଦରକାର। ଆଉ ଇମାନଙ୍କର ଲାଗି ଯଦି ରାତି ଅଧା ଯଦି ବାନ୍ଧୁଛନ୍, ରାତି ଲାଗି କି ସକାଲେ ଟିକେ ବାନ୍ଧୁଛନ୍ ବୋଇଲେ କିଛି ପ୍ରୋବ୍ଲେମ୍ ନାଇଁ, ବଟ୍ ମ୍ୟାଟ୍ ବି ବହୁତ ଇମ୍ପୋର୍ଟାଣ୍ଟ, ମ୍ୟାଟ୍ ଦରକାର। ଆଉ ଭଲ୍ ଜାଗାରେ ଯଦି ସେମାନକେ ରଖିପାର ବୋଇଲେ ସେମାନଙ୍କର ବଡି ପ୍ରତି ସେମାନକେ ହେତ୍କି ମାନେ ସେମାନକେ ପ୍ରେସର୍ ନାଇଁ ହୁଏ ନା, ଗୋଡ଼ ହାତ ନାଇଁ ଦୁଖେ ନା। ଶୁଇବା ଲାଗି ସେମାନକେ ଆଣ୍ଠୁ ଗାଦବା ଲାଗି ସେମାନକେ ବଡି ନେ ପ୍ରେସର୍ ନାଇଁ ହୁଏ ନା। ଆଣ୍ଠୁ ଗାଦଲେ ବୋଇଲେ ଯେନ୍ତା କି ଅଧିକ ଓଜନ ହେଇଗଲା ବୋଇଲେ ଆଣ୍ଠୁ ପେନ୍ ହେବା ନା। ତ ଏନ୍ତା ରହିସି, ହେଥିଲାଗି ମ୍ୟାଟ୍ ଦରକାର। ଆଉ ମ୍ୟାଟ୍ ଯଦି ନାଇଁ ହଉଛେ ବୋଇଲେ ପ୍ରାୟ ଟାଇମ୍ ସେମାନକେ ଏନ୍ତା ଜାଗାରେ, ମାଟି ଜାଗାରେ ରଖିପାରବେ ବୋଇଲେ ବହୁତ ବଢ଼ିଆ। ତ ଇଟାର ମାନେ ଇଟା ଯେ ଆପଣ ଯେତ୍କି ଭଲ୍ କରି ରଖିପାରବେ, ସେମାନେ ସେତ୍କି ଭଲ୍ରେ ରହେବେ, ସୁଖୀରେ ରହେବେ, ବୁଝିପାରିଲେ ନା? ଆପଣକେ ବି କିଛି ପ୍ରୋବ୍ଲେମ୍ ନାଇଁ ହୁଏ। ଆଉ ଆପଣ ଯଦି ସେମାନଙ୍କର ଯଦି କାଣା ପ୍ରୋବ୍ଲେମ୍ ହେଲା ବୋଇଲେ ନିଜର ତ ନିଜର ଖର୍ଚ୍ଚା, ନିଜର ଲସ୍, ମେଡିସିନ୍ ପତର୍ ଲାଗ୍ବା। ତ ମେଣ୍ଟେନାନ୍ସ ନା, ଫାର୍ମରେ ହେଲା ମେଣ୍ଟେନାନ୍ସ। ଆପଣ ଯେତେ ଭଲ୍ ମେଣ୍ଟେନାନ୍ସ କରିପାରବେ, ଆପଣଙ୍କର ରିଜଲ୍ଟ ସେତେ ଭଲ୍ ଆସ୍ବା। ତ ଏବେ ଦେଖୁନ୍, ଏବେ ମୋର୍ ଗାଈ ଗୁଟେ ଯେନ୍ଟା, ଏବେ ଯେନ୍ଟା ମୁଇଁ କହୁଥିଲି ଆଣ୍ଠୁରେ ପ୍ରୋବ୍ଲେମ୍ ହେଲା ବୋଲିକରି, ତ ତାର୍ ଶୁଖିଗଲା ସେ, ଭିଟାମିନ୍ ଲଗେଇବାକେ ପଡ଼ଲା ତାକେ, ଆଉ ତାପରେ ସେନର୍ ମେଡିସିନ୍ ଲଗେଇବାର ପଡ଼ଲା ମତେ। ନିଜର ଭୁଲ୍, ମୋର୍ ଭୁଲ୍ ନା ସେଟା, ବୁଝିପାରିଲେ? ମୋର୍ ମନେ ସେ ସୁବିଧା ନାଇଁ ପାରଲା, ତାକେ ମାଟି ଜାଗାରେ ବି ବାନ୍ଧଲି କେତେ ଦିନ, ଫିର୍ ବି ନାଇଁ ଶୁଥିଲା ସେ, ବୋଇଲେ ଏତେ ଇଞ୍ଜୁରି ହେଇଥିଲା। ମୁଇଁ କାଣା ହେଲା କି, ମେନ୍ କଥା ହେଲା ତାକେ ମୁଇଁ ଟିକେ ଲେଟ୍ରେ ଜାନଲି। ତାର ଆଣ୍ଠୁଟା ଭଲ୍ ଥିଲା, କିଛି ନାଇଁ ହେଇଥି, ବୁଝିଲେ? ତାର ପେନ୍ ହଉଥିଲା, କେନ୍ତା ହଉଥିଲା, ଆଣ୍ଠୁଟା ଭଲ୍ ଥିଲା। ମଝିରେ ପରେ ପରେ ତାର ଆଣ୍ଠୁ ସ୍କିନ୍ ଫାଟଲା କେ ମୁଇଁ ଦେଖିଲି, ବ୍ଲଡ୍ ଯେତେବେଲେ ବାହାରଲା ଟିକେ ଟିକେ, ସେତେବେଲେ ମୁଇଁ ଦେଖିଲି। ଆଗରୁ ଦେଖୁଥିଲି, କିଛି ନାଇଁ, ପ୍ଲେନ୍ ଥିଲା, ଆଣ୍ଠୁ ଭଲ୍ ଥିଲା, କିଛି ପ୍ରୋବ୍ଲେମ୍ ନାଇଁ। ତ ଫାର୍ମିଂ ହେଲା ମେଣ୍ଟେନାନ୍ସ ଭାଇ। ତମେ ଆପଣମାନେ ଯେତ୍କି ଭଲ୍ ମେଣ୍ଟେନାନ୍ସ କରିପାରବେ, ରିଜଲ୍ଟଟା ହେତ୍କି ଭଲ୍ ଆସ୍ବା। ଇଟା ସଦାବେଲେ ଧ୍ୟାନ ରଖବେ ଆଉ ନିଜେ ମାନେ କାମ କରବେ। ସଫା ସୁତର, ଯେତ୍କି ସଫା ସୁତର ରଖବେ, ସେମାନକେ ମାନେ ତାଙ୍କର ଲାଗି ରୋଗ ହେତ୍କି ଆଟାକ୍ ନାଇଁ କରେ। ଇଟା ଗୋଟେ ଆମର ହ୍ୱାଇଟ୍ କଲର୍ ଗୋଟେ, ଇଟା ଗୋଟେ ସଦାବେଲେ ତାକେ ଯେତେ ସଫା କଲେ ବି ସେ ହ୍ୱାଇଟ୍ଟା ତ ଟିକେ ଇଟା ହେଇଯାଇଥିବା, ଆଉ ସେଥିଲାଗି ସେଡ୍ ଯଦି ଭଲ୍ ଥିତା ବୋଲେ ନାଇଁ ହେତା। ବଟ୍ ଯେତ୍କି ସଫା କରି ରଖିପାରବେ, ହେତ୍କି ସେମାନକେ ରୋଗ ଆଟାକ୍ ନାଇଁ କରେ। ମାଷ୍ଟାଇଟିସ୍ ଗୋଟେ, ମାଷ୍ଟାଇଟିସ୍ର ରିଜନ୍ କାଣା? ହେ ଯେନ୍ ସଫା ସୁତର ନାଇଁ ରଖଲେ ହିଁ ତାକର୍ ଯେନ୍ ଟିଥ୍ରେ, ଯେନ୍ ତାକର୍ ଅଡର ଟିଥ୍ରେ ଯଦି ମଇଳା ଫଇଳା ପଶିଗଲା, ଇନଫେକ୍ସନ୍ ହେଇକରି ତ ମାଷ୍ଟାଇଟିସ୍ ହେସି ନା। ମାଷ୍ଟାଇଟିସ୍ ହେବାର ରିଜନ୍ ଆର୍ କାଣା? କିଛି ନାଇଁ, ହେଟା ନା। ସଫା ସୁତର ନାଇଁ କରି ପାରଲ ବୋଲେ ମାଷ୍ଟାଇଟିସ୍ ହେଲା। ତ ବହୁତ ଗୁଡ଼ା ଏନ୍ତା ରିଜନ୍ ଅଛେ ଯେନ୍ଟା ଆପଣ ଯେତ୍କି ସଫା କରି ରଖିପାରବେ, ସେମାନେ ହେତ୍କି ହେଲ୍ଦି ରହେବେ ଆଉ ଆପଣକେ ବି ଲସ୍ ନାଇଁ ଦେଖାଉନ୍। ଇଟା ସଦାବେଲେ ଧ୍ୟାନ ଦେବେ। ଇ ସବୁ ଇନଫରମେସନ୍ ଆମର୍ ଓଡ଼ିଶାର ୟଙ୍ଗଷ୍ଟର ଲାଗି, ଯେମାନେ କି ଏବେ ଫାର୍ମ ବନେଇବାର ଷ୍ଟାର୍ଟ କରୁଛନ୍, ଯେମାନେ କି ଫାର୍ମ ବନେଇବା ଲାଗି ତାଙ୍କର ସୋଚ୍ ଅଛେ, ତ ସେମାନଙ୍କର ଲାଗି। ଆର୍ ବହୁତ ଗୁଡ଼ା ଲୋକ ମତେ ଫୋନ୍ କରସନ୍, ମୁଇଁ ବି ବହୁତ ଗୁଡ଼ା ଲୋକର କଣ୍ଟାକ୍ଟରେ ମୁଇଁ ନାଇଁ ଥାଇ, ମୁଇଁ ନାଇଁ ଜାଣିଥାଇ ଯେ ଆମର୍ ଓଡ଼ିଶାରେ ବି ଏତେ ଇଣ୍ଟରେଷ୍ଟେଡ୍ ଲୋକମାନେ ଅଛନ୍ ଆଉ ଇଣ୍ଟରେଷ୍ଟେଡ୍ ପିଲାମାନେ ଅଛନ୍। ଆଉ ଭାଇମାନେ ବହୁତ ଫୋନ୍ କରସନ୍ ମତେ, ଆଉ ମୁଇଁ ଦେଖେ ବି ଅଧା ଲୋକ ତ ଫାର୍ମ ମାନେ ସେଡ୍ କାମ ମାନେ ଷ୍ଟାର୍ଟ କରିଦେଲେ ନା, କିଏ ଲୋନ୍ ହେଇକରି ତ କିଏ ହାତରୁ ବି ବନଉଛନ୍। ବଟ୍ ବହୁତ ଇଣ୍ଟରେଷ୍ଟେଡ୍ ଲୋକମାନେ ଅଛନ୍, ମୁଇଁ ଦେଖେ ବି। ମତେ ବଲାଙ୍ଗୀର, ବରଗଡ଼, ସମ୍ବଲପୁର, ଆମର ଭବାନୀପାଟଣା, ଆଉ ଆମର ଇଆଡ଼ୁ କୋକସରା ଆଡ଼ୁ, ଜୁନାଗଡ଼, ଜୟପାଟଣା, ଆଉ ସୋନପୁର ଆଡ଼ୁ ବି ମତେ ଫୋନ୍ କରସନ୍, ମାନେ ବହୁତ ଫୋନ୍ କରସନ୍, ବହୁତ ଇଣ୍ଟରେଷ୍ଟେଡରେ ଅଛନ୍ ଫାର୍ମିଂ ଲାଇନରେ। ଆଉ ମୁଇଁ ସମସ୍ତଙ୍କର ଫାର୍ମ ଭିଜିଟ୍ କରବି ଅବଶ୍ୟ। ହରବର ନାଇଁ ଭାଇ, ମୁଇଁ ହରବର, ଆକ୍ଚୁଆଲି ହରବର ବୋଇଲେ ମେନ୍ କଥା ହେଲା ମୁଇଁ ଟିକେ ଫ୍ରି ନାଇଁ ହେଇପାରବା, ମୋର୍ ଫାର୍ମରେ ଟିକେ କାମ ଟିକେ ଅଧିକା ପଡ଼ି ଯାଉଛି, ତ ଫ୍ରି ନାଇଁ ହେଇପାରବା, ହେଥିର୍ଲାଗି ମୁଇଁ ଭିଡ଼ିଓ ନାଇଁ ବନେଇବା। ବଟ୍ ଭିଡ଼ିଓ ବନେଇବି, ମତେ ଗୁଟେ ମୋର୍ ଘାସ ଯଦି ହେଇଗଲା ବୋଇଲେ ମୁଇଁ ଫ୍ରି ହେବି ଆଉ ଭିଡ଼ିଓ ବନେଇବି, ଦେଖେଇବି ଆପଣମାନକେ। ହେଲେ ବର୍ତ୍ତମାନ ମୋର୍ ଫାର୍ମର, ମୋର୍ ସେଡ୍ର ସଦାବେଳେ ଅପଡେଟ୍ ହଉଥିବା, ଆପଣମାନକେ ସଦାବେଳେ ସେୟାର କରୁଥିବି। ଆପଣମାନେ ଯେତେ ବି ମୋର୍ ଭିଡ଼ିଓ ଦେଖୁଛନ୍, ଆପଣମାନକେ ବି ବହୁତ ଧନ୍ୟବାଦ, ଆଉ ବହୁତ ବହୁତ ଧନ୍ୟବାଦ। ଆଉ ଏତେ ସପୋର୍ଟ କରୁଛନ୍, ଆଉ ଆପଣମାନେ ମନୁ ବି କିଛି ଶିଖି ପାରବେ, ମୁଇଁ ବି ଆପଣଙ୍କଠୁ କିଛି ଶିଖି ପାରବି। ସଦାବେଳେ କନଭରସେସନ୍ ରହୁଥିବ ଏନ୍ତା କରି। ଆଉ ଦେଖୁନ୍, ମୁଇଁ ଟିକେ ଘାସ ଯଦି ହେଲା ବୋଇଲେ ଫ୍ରି ହେବି, ଆଉ ଅଲଗା ଫାର୍ମ ମାନକେ ବି ଭିଜିଟ୍ କରି କରି ଭିଡ଼ିଓ ବନେଇବି। ଆପଣମାନେ ସେନୁ ବି କିଛି ଶିଖି ପାରବେ, ମୁଇଁ ବି କିଛି ଶିଖି ପାରବି। ତ ଟିକେ ଧୈର୍ଯ୍ୟ ଧରନ୍, ଯେନ୍ଟା କି ମୁଇଁ ଭିଡ଼ିଓ ବନେଇବା ଲାଗି ଆଉ ଦେଖେଇବି ଆପଣମାନକେ କେତେ ଫାର୍ମ ବନଉଛନ୍ ଯେ, ବହୁତ ଗୁଡ଼ା ଲୋକ୍ ଫାର୍ମ ବନେଇବା ମାନେ ଇଣ୍ଟରେଷ୍ଟେଡ୍ ଅଛନ୍। ଆଉ ଇଟା ଦେଖି ପାରୁଥିବ ଭାଇ, ରାତି ହେଇଗଲା, ରାତିରେ ଦେଖି ପାରୁଥିବ ସେଡ୍ ଏନ୍ତା ଦିଶୁଛି, ଯେନ୍ଟା କି ଲାଇଟିଂ ଟିକେ କମ୍ ଲାଗୁଛି। ଦୁଇଟା ବଲ୍ବ ଦେଇଛେ, ସେ ଲାଷ୍ଟ ଗୋଟେ ବଲ୍ବ ଦେଇଛେ, ଆଉ ଇଆଡ଼େ ଗୋଟେ ବଲ୍ବ ଦେଇଛେ, ଫେର୍ ବି ଟିକେ କମ୍ ଅନ୍ଧାରିଆ ଟିକେ ଲାଗୁଛେ। ଦୁଇଟା ବଲ୍ବରେ ଟିକେ ଅନ୍ଧାରୁଆ ଲାଗୁଛେ, ଯେନ୍ଟା କି ଆଉ ଦୁଇ ତିନିଟା ବଲ୍ବ ଦେବି ବୋଇଲେ ମତେ ଭିଡ଼ିଓ ବନେଇବାର ଲାଗି ବି ଇଜି ହେବା, ଯେନ୍ଟା କି ଭଲ୍ ଦିଶବା ସେଡ୍ଟା, ଆଉ ଦେଖି ପାରବେ ଭଲ୍ କରି। ଆଉ ଦୁଇ ତିନିଟା ବଲ୍ବ ଦେବି। ତ ଭିଡ଼ିଓକେ ଲାଷ୍ଟ କରୁଛେଁ ଭାଇ, ଭିଡ଼ିଓ ଯଦି ନୂଆ ଦେଖୁଛନ୍, ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। Thank you.